ww dot। ଆଜ୍ଞା, ନମସ୍କାର ଆଜ୍ଞା। ବୁଆ, ସତ୍ କଥା କହବାକେ ଗଲେ ଆଜ୍ଞା, ମୋର୍ ଭାଗ୍ୟ ତିଆର୍ କନିଆ ଲେଖା ନି ନା ହୋ। ହଁ, ଯେନ୍ ବାଟେ ଗଲେ ବି ଆଜ୍ଞା ପୁରା ଫେଲ୍। କେଁ କରବ? ସତ୍ କଥା କହିବି ଆଜ୍ଞା, ଗୋଟେ ପଟେଇଥିଲି କେତେ କଷ୍ଟେ ମଷ୍ଟେ ଆଜ୍ଞା, ସେଟା ବି ତମର କନ୍ଦାମାଲ ଗାଁର ଲୋକ ଆଜ୍ଞା, ସେ ଚିତ୍ତ ଦାସର ପିଲା ତାକେ ଫୁସଲେଇ କରି ନେଇଗଲା ଆଜ୍ଞା। ଆର୍ ଗୋଟେ କଥା, ଆର୍ ଗୋଟେ ଆଜ୍ଞା, ଇ ଡୁମେରଗୁଡ଼ାର ବଜାର ଆସିକି ଗୋଟେ ପଟାଲି ଯେ ଆଜ୍ଞା, ସେଟାକେ ବି ଆଜ୍ଞା ଆମର ପେଡ଼ ବାଲା ଧରି କରି ପଲାଲା। ମୋର୍ ଭାଗ୍ୟ ତିଆର୍ ମାଇଜି ମୁଇଁ ଜାନି ନା ରେ ବୁଆ। ହଁ, ଖାଲି ଲଲିପପ୍, ଇ ଲଲିପପ୍ ଅଛେ ମୋର୍ ଭାଗ୍ୟ ତେ। ଆଚ୍ଛା। ତୋର୍ ବୁଆ ଆଚ୍ଛା, ଆଚ୍ଛା ବୋଲୁଛେ। ହେଲେ ହଁ, ଆର୍ ଗୋଟେ କଥା ଆଜ୍ଞା, ହଁ, ଯେତେବେଲେ ଆସିଛେ ଆଜ୍ଞା, ମୋର୍ ପରିଚୟ ତ ନିଶ୍ଚୟ ଦେବାକେ ପଡ଼ବା ଆଜ୍ଞା। ହଁ, ନିଶ୍ଚୟ ଦେବି ଆଜ୍ଞା, ହଁ। ସୌନ୍ଦର୍ଯ୍ୟ ନଗରେ ବୁଆ। ସୌନ୍ଦର୍ଯ୍ୟ ନଗରେ ବସା, ନାମ ମୋର ଗଜା। ଆଚ୍ଛା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରଜା। ସୌନ୍ଦର୍ଯ୍ୟ ନଗରେ ବାସ, ନାମ ମୋର ଗଜା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରଜା। ସୌନ୍ଦର୍ଯ୍ୟ ନଗରେ ନାମ ମୋର ଗଜା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରଜା। ବିହା ହେବାକେ ଡାକିଛି ମୁଇଁ, ହଏ ଗୋ ବିହା ହେବାକେ ଡାକିଛି ମୁଇଁ। ଚାଲିଛେ ମାଏଜି ଖୋଜା, ଲାଗି ସେଟା ଚାଲିଛେ ମାଏଜି ଖୋଜା। ଚାଲିଛେ ମାଏଜି ଖୋଜା, ଚାଲିଛେ ମାଏଜି ଖୋଜା। ହଁ ଆଜ୍ଞା, ମୋର୍ ଲାଗି ଆଜ୍ଞା, ଇ ବାଟେ ଆଜ୍ଞା କନିଆ ଦେଖା ଚାଲିଛେ। ହେଲେ ମୁଇଁ ଲଲିପପ୍ ଧରି ଚୁପରି ବୁଲୁଛେ ଆଜ୍ଞା। ଆର୍ ଗୋଟେ କଥା ଆଜ୍ଞା, ହଁ। ଆରେ ଧାଗରି ଟୁକେଲ ଦେଖିଦେଲେ ମନ ତ ନା ବନା, ଦିରେ ଝୁରି ଝୁରି ବୁଦ୍ଧି ହସିବ ନା। ଧାଗରି ଟୁକେଲ ଦେଖିଦେଲେ ମନ ତ ନା ବନା, ଦିରେ ଝୁରି ଝୁରି ବୁଦ୍ଧି ହସିବ ନା। ସେ କଥାକେ ଝୁରି ମୋର୍ ଦିନ ଯାଉଛେ ସରି, ଯେ ହେବା ମାଇଜି ତାକେ ରଖବି ରାନୀ କରି। ସେ କଥାକେ ଝୁରି ମୋର୍ ଦିନ ଯାଉଛେ ସରି, ଯେ ହେବା ମାଇଜି ତାକେ ରଖବି ରାନୀ କରି। ଖୋଲି ଦେଇଛେ ଦିଲ ଦରୱାଜା, ହଏ ଗୋ ଖୋଲି ଦେଇଛେ ଦିଲ ଦରୱାଜା। ଚାଲିଛେ ମାଏଜି ଖୋଜା, ଚାଲିଛେ ମାଏଜି ଖୋଜା, ଚାଲିଛେ ମାଏଜି ଖୋଜା, ଚାଲିଛେ ମାଏଜି ଖୋଜା। ହଁ ଆଜ୍ଞା ମାନେ, ଆପଣମାନେ ଜାଣି ତ ମୋ ପରିଚୟ। ମୁଁ ହଉଛି ଆଜ୍ଞା ଗଜାନନ। ହେଲେ ଆଜ୍ଞା, ମତେ ସମସ୍ତେ ଡାକନ୍ତି ଆଜ୍ଞା ଗେହ୍ଲରେ ଗଜା, ଗଜା, ଗଜା। ସେଇଥିପାଇଁ ଆଜ୍ଞା ଏଇ ଲଲିପପଟାକୁ ହାତରେ ଧରି ସବୁବେଲେ ମାରୁଛି ମଜା। ହଁ ଆଜ୍ଞା, ଆଉ ଗୋଟେ କଥା ଆଜ୍ଞା, ବର୍ତ୍ତମାନ ସିନା ଆଜ୍ଞା ମୁଁ ସୌନ୍ଦର୍ଯ୍ୟ ରାଜ୍ୟରେ ସେଇଠି ଆଜ୍ଞା ଗୁମାସ୍ତା ଉପରେ କାମ କରୁଛି, ହେଲେ ତା ପୂର୍ବରୁ ଆଉ ଗୋଟିଏ ରାଜ୍ୟରେ କାମ କରୁଥିଲି ଆଜ୍ଞା। ଆଉ ସେଇ ରାଜ୍ୟ ହେଲା ସେଇ କର୍ଣ୍ଣାଟକର ରାଜ୍ୟ। ନାଇଁ, ନାଇଁ, ନାଇଁ। ମନେ ପଡ଼ିଯାଏ ରେ ବାପା ସେତେବେଳର କଥା। ସେଇ ଶଳା ହାରାମଦାଦା ସୁରେନ୍ଦ୍ର ସେନ ମତେ ବିନା ଦୋଷରେ ଦୋଷୀ କରି ମତେ ଗଳା ଧକ୍କା ମାରି ସେଇ ରାଜ୍ୟରେ ମତେ ବାହାର କରିଦେଇଥିଲା। ହେଲେ ନାଇଁ, ନାଇଁ, ନାଇଁ। ନେବି, ନିଶ୍ଚୟ ପ୍ରତିଶୋଧ ନେବି। ସେଇ ମୋର ଅପମାନର ପ୍ରତିଶୋଧ ନେବି। ମନେ ରଖ ସୁରେନ୍ଦ୍ର ସେନ, ମୁଁ ଆସୁଛି। ହେଲେ କେମିତି କଲେ, କେମିତି କଲେ ମୁଁ ସେଇ ଶଳା ସୁରେନ୍ଦ୍ର ସେନ ରାଜ୍ୟଟାକୁ ବର୍ବାଦ କରିଦେବି, ବର୍ବାଦ। ନାଇଁ, ବୁଦ୍ଧି ବଳେ ନହେଲେ ବି କଳେ ବଳେ କୌଶଳେ ଯେମିତି ହେଲେ ବି ମତେ ସେଇ ରାଜ୍ୟଟାକୁ ବର୍ବାଦ କରିବାକୁ ପଡ଼ିବ, ବର୍ବାଦ। ଆସୁଛି ସୁରେନ୍ଦ୍ର ସେନ, ଆସୁଛି। ହେଲେ ହଁ, ମୋ ରାଜ୍ୟ ଏଇଠୁ ବହୁତ ବାଟରେ ବାପା, ଏଇ ଜଙ୍ଗଲ ଦେଇକି ମତେ ଯିବାକୁ ପଡ଼ିବ। ହଁ, ଯାଏ, ଯାଏ ରେ ବାପା, ମୁଁ ଯାଏ।